ରହିଥାଉ ଭାଇ। ପହଲା ଜାମ୍ ଖାଇ ଯା କଥାବାର୍ତ୍ତା। ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ଆପଣମାନେ କେମିତି ଅଛନ୍? ସମସ୍ତେ ଭଲ୍ ଥିବେ ଆଶା କରୁଛେଁ। ମୁଇଁ ବି ଭଲ୍ ଅଛେଁ। ଚାଲୁନ୍ ଆଜି ଦେଖମା, ଆମେ ଆସିଛୁଁ ଜାମଖାଇ। ଦେଖୁନ୍, ଇଟା ଜାମଖାଇ ଆସିଛୁଁ। ଆଗକେ ଆଗକେ ଚାଲୁନ୍, ଦେଖାମି। ଦେଖୁନ୍, ଇଟା ଆମେ ଯେନ୍କେ ଜାମଖାଇ ଆସିଛୁଁ, ସେନର୍ ଭିଉଟା କେନ୍ତା ହେଇଛେ ଯେ କହେବେ। ବହୁତ, ମାନେ ବହୁତ ବଢ଼ିଆ ଦିଶଛି ଜାଗାଟା। ଆମେ ସବୁଦିନ ଆଇସୁଁ ଇ ଜାଗାକେ, ମାନେ ବର୍ଷା ଦିନ ଅଧିକା ଆଇସୁଁ। ସନ୍ଧ୍ୟା ଟାଇମରେ ଭଲ୍ ଲାଗ୍ସି ଜାଗାକେ ଆସ୍ଲେ। ଆର୍ ଦେଖୁନ୍, ଇଟା ସବୁ ସାଇଡ୍ ମାନେ ପୁରା ହରା ଭରା ଲାଗୁଛେ, କାଏଁ ଲାଗି ବୋଇଲେ ବର୍ଷା ଦିନେ ଟିକେ ବହୁତ ସୁନ୍ଦର ଦେଖାଯାଏସି ଇ ଜାଗାଟା, ପାଏନ୍ ପାଇକି ସବୁ ଗଛ। ଦେଖୁନ୍, ପିଲାମାନେ ଗଲେନ, ମୁଇଁ ବି ଯାଉଛେଁ। ଏଟା ବ୍ୟାକ୍ କ୍ୟାମେରା ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଇଟା ଆମର୍ ଗାଁ ଭିଉଟା କେନ୍ତି ଆସୁଛେ ଯେ କମେଣ୍ଟ କରିବେ, ଜାଗାଟା ଭଲ୍ ଦିଶୁଛେ କି ନାଇଁ ଆପଣମାନଙ୍କୁ। ଚାଲୁନ୍ ଆଗକେ ଯିମା ଯାଉଁ। ସମସ୍ତେ ପଲେଇ ଗଲେନ, ଆପଣଙ୍କୁ ଦିଶୁଥିବା କି ନାଇଁ ଯେ ଦେଖୁନ୍। ଦେଖୁନ୍, ମୁଇଁ ଜାମ୍ ଗଛ୍କେ ଚଢ଼ୁଛେଁ। କେନ୍ତା କରି ଚଢ଼ୁଛେଁ ଯେ, ମାନେ ମୁଇଁ ଏତେ ତ ଗଛ୍ ମାନକୁ ଚଢ଼େ ନାଇଁ ବି, କାହିଁ ଯାଏନି। ଏଟା ଜାମ୍ ଖାଇ ଯାଇଛୁଁ ବୋଲେ ଗଛ୍କେ ଟିକେ ଚଢ଼ିଦେନି। ଗଛେ ଜାମ୍ ଖାଇବାର ମଜା ବି ଗୁଟେ ଅଲଗା ଲାଗ୍ସି, ନିଜେ ତୁଲି ତୁଲି ଖାଉଥିବ କିନ୍ତୁ ବହୁତ ଭଲ୍ ଲାଗ୍ସି। ଆପଣମାନେ କେବେ ଜାମ୍, ମାନେ ଗଛ୍କେ ଯାଇକି ଚଢ଼ିକରି ଏମିତି ଜାମ୍ ଖାଇଛନ୍ ଯେ ମତେ କହିବେ। ଜାମ୍ ଗଛ୍ କାଣା କି ଜାମ୍ ଚଢ଼ିକିରି ଗଛେ ଯଦି ତୁଲିକରି ଖାଇବ ଗୁଟେ ବହୁତ ମଜା ଲାଗ୍ସି, ଭଲ୍ ଲାଗ୍ସି, ନିଜେ ତୁଲି ତୁଲି ଖାଉଥିବ। ପୁରାପୁରି ଟିପିରେ ମୁଇଁ ଚଢ଼ି ଯାଇଛେଁ, ଦେଖୁନ୍, ପୁରା ଟିପିରେ ରହିଯାଇଛେଁ, କିଛି ଦିଶବାନି ବି, ଦିଖୁଥିବା କି ଆପଣଙ୍କୁ ଦିଶୁଥିବା କି ଯେ। ଦେଖୁନ୍, କେତେ ଜାମ୍ ମୁଇଁ ତୁଲନି ଯେ ଗଛକେ ଚଢ଼ିକରି, ଚଢ଼ିଚନି ମାନେ ଉପରକେ। ହାଏ ଟିକେ ଟିକେ କହିଦିଅ ସମସ୍ତେ। ହାଏ। ହାଏ। ହାଏ କହୁଛନ୍, ମୁଇଁ ପଲେଇ ଆସନି ଜଲ୍ଦି। ତାପରେ ଏଛିନ୍ ଚାଲୁନ୍ ଜାମ୍ ଖାଏମା, କେନ୍ତି ଲାଗୁଛେ ଟେଷ୍ଟି ଦେଖିବେ ଆପଣମାନେ ବି। ଆପଣମାନେ ଜାମ୍ ଖାଇଲେନ କି ଯେ କହିବେ। ଦେଖୁନ୍, ଜାମ୍ ଭାଗ ବଣ୍ଟା କରୁଛନ୍ ସମସ୍ତେ। ମୁଇଁ ପକାମି ନୁନ୍ ଫିକ୍ସି। କେ ନୁନ୍, କେ ବିନ୍ ନୁନ୍, ସାନ ବାଜେ କହୁଛନ୍। ଚାଲୁନ୍, ଜାମ୍ ଖାଇକରି ଆପଣ ଏଇନା ଗୁଡ଼ା ଗୁଡ଼ା ବି। କହ ଜିତନ ଭାଇ, ଜାମ୍ ଟିକେ ଖାଉଛ, କେନ୍ତି ମାନେ ତୁମର ଜାମ୍ ଖାଇବାର ମଜା ଟିକେ କୁହ। ରହିଥାଉ ଭାଇ। ପହଲା ଜାମ୍ ଖାଇ ଯା କଥାବାର୍ତ୍ତା। କହ, କହ, କହ। କହ ଟିକେ ଜାମ୍ ଖାଇବା ମଜା। କେନ୍ତା କରି ଆଇଲେ, କେନ୍ତା କରି ଜାମ୍ ଗଛକେ ଚଢ଼ଲେ, କହୁନ୍ ଟିକେ। ଦେଖୁନ୍, ଫଲସା ପତ୍ରଟେ ମୁଇଁ ତୁଲି ଆନ୍ନି, ଏବେ ଜାମ୍ ଖାଏମା। ଆପଣମାନେ ଫଲସା ପତ୍ର ବୋଲେ ଜାଣିଥିବେ କି ନାଇଁ ଯେ କହିବେ, ମତେ କମେଣ୍ଟ କରିବେ। ଫଲସା ପତ୍ରରେ ଜାମ୍ ଖାଇବାଟା ଗୁଟେ ଅଲଗା ପ୍ରକାର ମଜା ଏ। ଫଲସା ପତ୍ରଟେ ତୁଲି ଆନବେ, ଜାମ୍ ଖାଇବେ, ଦେଖିବେ କେନ୍ତି ଲାଗ୍ସି ଯେ। ଆର୍ ଅଧିକାଂଶ ଟାଇମ୍ ଫଲସା ପତ୍ର ବି ୟୁଜ୍ କରସୁଁ। ଦେଖୁନ୍, ଏଇ ଫଲସା ପତ୍ରକେ ଏବେ ଟିକେ ମୋଡ଼ି ଦେମି ଆର୍ ଜାମ୍ ରଖ୍ମି। ଦେଖୁନ୍, ମୋଡ଼ି ଦେନି, ଏନ୍ତି ଟିକେ ମୋଡ଼ି ଦେବେ। ମୋଡ଼ି ଦେଇକରି ଜାମ୍ ଗୁଡ଼ା ତ ଆନବେ। ଦେଖୁନ୍, ଜାମ୍ ଗୁଡ଼ା ତ ଆନ୍ନି ମୁଇଁ। ମାନେ ଛୋଟ୍ ବୟସ, ମାନେ ସେ ସାଇଡ଼୍ରେ ଯେନ୍ ଜାଗାକେ ଆମେ ଜାମ୍ ଖାଇ ଯାଇଥିନୁ, ସେନ ଟିକେ ଫଲସା ପତର୍ ମାନେ ନାଇଁ ଥାଇ। ଏନ୍ତା ଦିନ ମାନେ କମ୍ ବି ହେଇଥିସି ଯେ ନାଇଁ ଥାଇ। ଛୋଟ୍ ଛୋଟ୍ଟା ଥିଲା ବୋଲେ ଗୁଟେ ତୁଲି ଆନିଥିନୁ ହେଟା। ଦେଖୁନ୍, ନୁନ୍ ମିର୍ଚା ଟିକେ ଦେଇଦେବେ, ବହୁତ ଭଲ୍ ଲାଗ୍ସି। ମାନେ ଜାମ୍ ଖାଇଗଲେ ନୁନ୍ ମିର୍ଚାଟା ନାଇଁ ଭୁଲବେ, ସେଟା ହଉଛେ ବେଷ୍ଟ, ମାନେ ଏମିତି ବେଷ୍ଟ ଜିନିଷ୍, ଯେନ୍ଟାକି ଆପଣମାନେ ନୁନ୍ ମିର୍ଚା ନେଇଛନ୍ ବୋଲେ ଜାମ୍ର ଗୁଟେ ଅଲଗା ଟେଷ୍ଟ ଆଏସି। ଖାଇବେ। ଯେନ୍ମାନଙ୍କୁ ମାନେ ସାଧା ଜାମ୍ ବି ଭଲ୍ ଲାଗ୍ସି, ସେମାନକେ ବି ଭଲ୍, ଆଉ ଯେନ୍ମାନଙ୍କୁ ନୁନ୍ ମିର୍ଚା ଦେଇକରି ଭଲ୍ ଲାଗ୍ସି ବି ଭଲ୍। ମତେ ତ ନୁନ୍ ମିର୍ଚା ଦେଇକରି ଖାଇଲେ ବହୁତ ଭଲ୍ ଲାଗ୍ସି। କେନ୍ତି ଲାଗ୍ସି ଯେ ପୁରା କହା ନାଇଁ। ଏଟା ମୁଇଁ ଚିଟକୁଛେଁ ପୁରା ଏନ୍ତି ଏନ୍ତି ଗୋଟା ଗୋଟାଟାକେ ପୁରା ଚିଟକି ଦେଇକି ନୁନ୍ ମିର୍ଚା ସାଙ୍ଗେ ପୁରା ମିକ୍ସ କରିଦେଲେ ପୁରା ବହୁତ ଭଲ୍ ଲାଗ୍ସି।